ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନୁ ସ୍ୱାଇଁ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆର୍ ଆଜି କିନି ସକାଲୁ ସକାଲୁ ଭିଡିଓ ଷ୍ଟାର୍ଟ କରିଦେଲିନ, କିଛି ନି କରବାର୍ ତାହେଲେ ଭାତ ପାନି ଟିକେ ଖାଲି ବସେଇ ଦେଇଛେ। ଆରୁ ଉଷା ନାନୀ କାମ କରିନି ଆସି ବେଲେ ସବୁ କାମ କରବାକେ ପଡ଼ବା। ମୁଇଁ ଯାଉଛେଁ ଘର ଦୁଆର ଟିକେ ବନ୍ଧାମି। ଆର୍ ଇତି ଯାଇଛେ କସା ଗିନା ମାଜବା, ଦୁଇ ଜଣ ମିଶିକିରି ମାଜିଦେମୁ କସା ଗିନା, ସେ ମାଜିଦେବା, ମୁଇଁ ଧୁଇଦେମି ଯାଉଛେ। ଆରୁ କିନି ଘର ଦୁଆର ଟିକେ ବନ୍ଧାଲେ ବି, ଆର୍ ସବୁ କାମ କଲେ ବି। ଆରୁ ଯେତେ ପାରମି ଆପଣମାନଙ୍କର ସାଙ୍ଗେ ସେତେ ସେୟାର କରମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। କାଲିଠାନୁ ଯଦି ଅଣ୍ଟା ଉଣ୍ଟି ଚିଉଁଛି କାଣା ବୋଲିଥିତା ବେଲେ ଆମେ ମାଜି ଦେଇକି ରଖିଦେଇଥିତୁ ରାତିରେ। ଆର୍ ଏତ୍କି ଖରା ହେଲାନ, ଏହେଦେ ଯେ କହି ପଠଉଛେ, ବାକି ଭାବୁଥିଲୁ ଆମେ କାଁ ହେଲା ଯେ ନି ଆଇବା ବୋଲିକରି। ଦେଖଲା ବେଲେ ଯେ ଅଣ୍ଟା ଚିଉଁଛି ବୋଲେ ସେନ କହି ପଠେଇଥିଲା। ବେମାର୍ ସେମାର୍ଟେ ଯାହାକେ ହେବାର୍ ସେ କହି ବୁଲିକରି ଆଏବା କେଁ, ସେନ୍ତା କଥା ନି ସେ। ବାକି କିନି ଉଷା ନାନୀ ଯଦି ଯାହିଁ ଯିବାର୍ ଥିବା, କେନ୍କି ବିହାଘର୍ ଗଲା କି କାଣା କଲା କି କାଣା କଲା ବେଲେ ଆଘରୁ କହିଦେସି। ବେଲେ ରାତିରେ ଏକା କସା ଗିନା ମାଜି ମୁଜା ଦେସୁଁ, ଆମେ ରଖିନିଥାଉଁ। ଆଜି ଏତେ ଖରା ହେଇଗଲାନ ବେଲେ ଇତି ଫେର୍ ଗାଧେଇ ନି ଥେ ଯେନ୍ତା, ମୁଇଁ ତାହାକେ ବୋଇଲି, ତୁଇ ଗାଧେଇ ଯା, ଆର୍ ମୁଇଁ ମାଜି ଦଉଛେନ ବୋଇଲି। ଆର୍ ମତେ ଏକ୍ଲା ମାଜ୍ଲେ ଆର୍ ଧୁଆ ଧୁଇ କଲେ ଯେ ଭଲ୍ ଲାଗ୍ସି, ଆର୍ ଜଣେ ମାଜୁଥିବା ଆର୍ ଜଣେ ଧୁଉଥିଲେ ଭଲ୍ ନି ଲାଗେ। ସେଥିର୍ଲାଗି ଇତି ବି ଲାଗୁଥିଲା, ଆନ ଧୁଇ ଲାଗ୍ସି ନହେଲେ ମାଜି ଲାଗ୍ସି ଦିଅ ବେଲା ଯେ ମୁଇଁ ନାଇଁ ବୋଇଲି। ଆର୍ ଦେଖୁନ୍, ମୁଇଁ ସାଙ୍ଗେ ସାଙ୍ଗେ ମାଜି ମୁଜା ଦେଲି। ଆରୁ କିନି ଯେନ୍ ଇଟା ଯେନ୍ତା ହେଲେ ବି ତ ଶଙ୍ଖଡ଼ି ହେଇଥିବା ବୋଇଲି, ଆର୍ ସେଟାକେ ଫେର୍ ଧୁଇ ଧୁଆ ଦେଇକି ରଖିଦେଲି। ଦେଖୁନ୍, ସଫା ହେଇଗଲା। ମୋର୍ କସା ଗିନା ମଜା ସରିଗଲା। ଆର୍ ଦୁଇ ଲୋକ୍ ମାଜ୍ବେ ବେଲେ କିନି ବାଧ୍ୟ ଗୁନ୍ଦଲିବାକେ ପଡ଼୍ସି। ମୁଇଁ ସେଥିର୍ଲାଗି ମତେ ଭଲ୍ ନି ଲାଗେ, ଏକ୍ଲା ଜଣେ ମୁଇଁ ମାଜ୍ମି, ସବୁ ପଛେ କର୍ମି। ଆରୁ ମନେ ଗୁନ୍ଦଲେ ହେଲେ ମତେ ଭଲ୍ ଲାଗେ, ଯେନ୍ କାମ୍ କର୍ମି ମୁଇଁ ଏକ୍ଲା କର୍ସି। ଦେଖୁନ୍, ଇଟା ଗୁନ୍ଦଲେ ହେବାକେ କେତେ ପଡ଼ିଥିତା। ଆରୁ ଇଟା ଇତି ବନ୍ଧେଇକି ଯାଇଥିଲାନ, ଫେର୍ ଧୁକା ହେଇଗଲା କିନି ବେଲେ ଗୁଣ୍ଡ ଉଡ଼ି ଆଏଲା, ଆର୍ ସେ ଚୁଇଲ୍ ଆଡ଼େ ଟିକେ ନି ବନ୍ଧେଇଥେ କିନି ବେଲେ ଦେଖିଲି ଯେନ୍ତା ମଇଲା ଟିକେ ଅଛେ ବେନି, ଆର୍ ତାହାକେ ମୁଇଁ ବନ୍ଧେଇ ବୁନ୍ଧା ଦେଇକରି ସଫା କରି ରଖିଦେଲି। କାମ୍ କର୍ମି ବେଲେ କେତେ ଟାଇମ୍ ଲାଗ୍ସି, ବାକି ଆମର୍ ନିକେ ଟିକେ ଖରା ଟିକେ ପଲେଇ ଆସି ବେଲେ ଆମକୁ ଜଲ୍ଦି କରବାକେ ପଡ଼୍ସି। ଇତି ଦାଏଲ୍ ଲଗେଇଦେଲା, ଆର୍ ଚାଉଲ୍ ଲଗେଇ ଦେଇକରି ଯାଇଛେ ଗାଧି। ଆର୍ ମୁଇଁ କିନି ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇଦେଲି, ଆର୍ ଗୁଆସେମି ଏତ୍କି ଥିଲା ଯେ ସିଝେଇ ଦେଇଛେଁ। ବାଫେ ସିଝେଇ ଦେମି ଆର୍ ତାହାକେ ଫେର୍ ହିଟେଇକିରି ପିଠଉରେ ଭାଜି ଦେମୁ ତାୱାରେ। ବାହାରକେ ବୁଲେଇ ଆନିଥିଲା ଶାଗ୍, ଆର୍ ଘିନିଛେ ବେଲେ କିନି ଚନ୍ଦ୍ରୀ ଆର୍ ମୁଇଁ ଦୁଇ ଜଣ ଏଟା ବାଛି ଦଉଛୁଁ ଝାଏଁ ଝାଏଁ। ଆଜ୍ ଟିକେ ଡେରି ହେଇଗଲାନ ରନ୍ଧା ବଢ଼ା। କେତେବେଲେ ବ୍ରଶ୍ କରବୁ ତୁଇ ଯେ ରେ ବୁଇ? ହେଁ? ଏ ଗଧ ଛୁଆ। ମମି, କେତେବେଲେ କରବ ଧନ ବ୍ରଶ୍? ତ ଷ୍ଟୁଲ୍ ନି ପାଇଲୁ କେଁ? ଚନ୍ଦ୍ରିଆନ ଟିକେ ପଚରାବୁ ଯେ। ଦେଖୁନ୍, ଲେସୁନ୍ ଆର୍ ମିର୍ଚା ଆର୍ ସୁର୍ଷୋ ଦେଇଦେଲି, ଫୁଟିଗଲାନ। ସୁର୍ଷୋ ଫୁଟିଗଲାନ, ତାରପରେ ଦାଇଲ୍‌କେ ଦେଇଦେଲି। ଟିକେ ଟିକେ ପରଜି ଦେଲେ କେନ୍ତା ସୁନ୍ଦର ଦିଶେ। ଦେଖୁନ୍, ଦାଇଲ୍ ଆର୍ ଭାତ୍ ଖାଲି ଖାଇଦେବେ ନ। ଟିଫିନ୍ ଇଟା। ଏନ୍ତା ପିସ୍ ପିସ୍ କରି ଖାଇଲେ ଭଲ୍ ଲାଗ୍ସି। କୁବିକେ ବି ଟିକେ କିନି ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇକରି ବାମ୍ଫେ ନ ସିଝେଇ ଦେଇଛେ। ନୁନ୍, ହଲ୍ଦି ଆର୍ ଆରାରୁଟ୍ ପାଉଡର ଦେଲା, ଆର୍ ସେଟାକେ ଭଲ୍ ଭାବେ ଏଇଟା ଗୁଲେଇ ଦଉଛେ। ମୁଇଁ ବାଇଗନ୍ ଗୁଟେ କାଟିଦେଲି, ଶାଗ୍‌କେ ବାଛିଦେଲି, ଆର୍ ଏହେଦେ କିନି ତାହାକେ ଧୁଇକିରି ଛାନି ଦେଇକି ରଖିଦେଇଥିମି ବେଲେ ସେ ଇତି ରାନ୍ଧବାନ। ସେଟା ପାଏନ୍ ନିଝିରି ଯିବା। ହଁ, ପାଏନ୍ ନିଝିରି ଯିବା। ଛାନିକି ରଖିଦେଲେ ତ ପାଏନ୍ ନିଝିରି ଯିବା। ତେଲ୍ ବସେଇ ଦେଲାନ, କୁବିକେ ଛାନି ଦେବା ଏଦେ। କୁବିକେ ଛାନି ଦେଇ ସାରଲା, ତାରପରେ ଗୁଆସେମିକେ ଛାନି ଦଉଛେ। ଆର୍ ଏଟା ବସେଇ ଦେଇଛେ ତେଲ୍ ଆରୁ ଏତ୍କି ଅଛେ ତେ। ନି ରାନ୍ଧବା ତେ, ଆର୍ ମୁଇଁ ଶାଗ୍ ଭେଣ୍ଡିକେ ଆର୍ ବାଇଗନ୍ ଗୁଟେ କାଟିକିରି ସିଝେଇ ଦେଇଛେଁ, ଏନେ ମୁଇଁ ବେସାର୍ ଟିକେ କର୍ମି ବୋଲି ବଡ଼ି ଦୁଇଟା ଦେଇକିରି। ପୁରୀ ଛାନି ଛାନିକିରି ହେନ୍ତା କରି ପୁଡ଼େଇ ଦେଇଛନ୍। ତାରପରେ ଦେଇଦେମି ଜିରା ଟିକେ। ଏଥିରେ ଏକା ଦେଇଦେମି ନୁନ୍ ଟିକେ। ଆର୍ ସେଟା ଯେନ୍ ସିଝେଇ ଦେଇଛେଁ ବାଇଗନ୍ ଆର୍ ସେ ଖଡ଼ାକେ କିନି, ଖଡ଼ା ନି, ସେ ଶାଗ୍‌ର ଭେଣ୍ଡିକେ, ବଏଲେ ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇଛେଁ। ତାରପରେ ଦେଇଦେମି ଏଥିରେ ହଲ୍ଦି ଟିକେ। ତାହାକେ ଟିକେ ଭଲକେ ମିଶେଇ ଦେମା। ଆର୍ କିନି ଢାପି ଦେମା ବେଲେ କିନି ଏଇଟା ହେଇଯିବା। ଟିକେ ପାତଲଘଣ୍ଟା ଟିକେ ସିଝି ଆଇଲା ଲେଖେ ଥିଲା, ତାରପରେ ବେସାର ଦେମି। ଏଟାକେ ସବୁକେ ମିଶେଇ ଦେମି ଆର୍ ଟିକେ ଢାପି ଦେମି। ପାତଲଘଣ୍ଟା ହେଇଗଲାନ। ତାରପରେ ଏଥିରେ ଦେଇଦେମା ବେସାରକେ। ଟିକେ ଢାପି ଦେମା। ସେ ଗିନାକେ ଧୁଇ ଦେଇକିରି ପାଏନ୍ ଟିକେ ଦେଇଦେଲି ଏଇଟା। ସିଝେଇ ଦେଇଥିଲି ଏଇଟା। ତାରପରେ ଦେଇଦେମି ଏଥିରେ। ଧନିଆ କେତେ ଦେଲୁ କି? 50 ଟଙ୍କା, ସେଥିର 30 ଟଙ୍କା ଲେଖାନ୍ ବଡ଼ିକେ ଦେଇଦେଲି। ତାରପରେ ଏଟା ଫୁଟିଗଲା, ମୁଇଁ ବନ୍ଦ କରିଦେମି। ଆର୍ ବେସାରଟା ଜହ ଫୁଟିଲେ କିନି ପିତକୁରାସି ଟିକେ। ଫୁଟିଗଲାନ ଭଲ୍ ଭାବେ, ତାହାକେ ଏତକର୍ କିନି ବନ୍ଦ କରିଦେମା। ଆର୍ ତାରପରେ ଢାପି ଦେମା। ଏଟା ଶାଗ୍ ବି ହେଇଗଲାନ, ଦୁଇଟା ଥରେ କି ହେଇଗଲା।